ଝାରସୁଗୁଡ଼ା ଝଣ୍ଡା ଚକ୍ ଠାନେ ଚାଲିଛେ ଭିନ୍ନ ଢଙ୍ଗେ ମେହେନ୍ଦି ଉତ୍ସବ। କାଏଁ କରି ମେହେନ୍ଦି ଉତ୍ସବ ପାଳନ କରୁଛନ୍ ମହିଳା ଜଣକର ଆଉ କାଣା କହୁଛନ୍, ଆସୁନ୍ ବୁଝି ଜାନମା ଇ ଭିଡିଓ ନେ। ମୁଇଁ ଶିବାନୀ ଦେ, ଆପଣମାନେ ଦେଖୁଛନ୍ ପହରା। ବଟ ସାବିତ୍ରୀ ପୂଜାରେ ଆମେ ଷୋଳ ସିଙ୍ଗାର କରୁଁ, ସେ ସିଙ୍ଗାରେ ମେହେନ୍ଦି ବି ଆସେ। ଆଜି ଆମର୍ ପତିକୁ ସେ ସାବିତ୍ରୀ ସେ ନିଜେ ଏତେ ବଡ଼ ପୂଜା କରି କରି ତାଙ୍କର୍ ପତିକୁ ବାପସ୍ ଆଣିଥିଲେ ଯମ ଦେବତାରୁ। ଆମେ ସେଇ ପୂଜାଟା ଆମେ କରୁ, ସେଅ ପାତିର୍ ପୂଜା। ସେଥିରେ ମେହେନ୍ଦି ଲଗାବାଟା ବହୁତ ଜରୁରୀ ରହେ। ଆରୁ ଷୋଳ ସିଙ୍ଗାର କଲା ବେଲକେ ଆମେ ସବୁ ଜିନିଷ ପିନ୍ଧୁଛୁଁ, ଲେକିନ୍ ମେହେନ୍ଦି ନି ଲଗାଲେ ସିଙ୍ଗାରଟା ଅଧା ରହେ। ଆଜି ସମସ୍ତଙ୍କୁ ମେହେନ୍ଦି ଲଗା ହେଇଛେ। କମ୍ ସେ କମ୍ ନେଇ କରତେ କରତେ ଆମେ 100-150 ଲୋକ ଆଜି ମେହେନ୍ଦି ଲଗେଇଛୁ, ସେଥିରେ ଆମକେ ବହୁତ ଖୁସି ଲାଗୁଛେ। ନାଇଁ, ଆଜି ତକ୍ ତ ମୁଇଁ ଶୁନି ନାଇଁ ଝାରସୁଗୁଡ଼ାରେ କି ଅଲ୍ ଓଡ଼ିଶାରେ କେନ ହେଇଛେ ବୋଲିକରି। ଆମକେ ବହୁତ ଖୁସି ଲାଗୁଛେ କି ସମସ୍ତେ ଆସିଛନ୍ ବୋଲିକରି। ଆଜି ସାବିତ୍ରୀ ବ୍ରତ, ଆମେ ଲେଡିଜ୍ ମାନେ ବହୁତ ସଜି ଧଜି କରି ଆମର୍ ବରମାନକର୍ ଲାଗି ଉପାସଟେ ରଖସୁଁ। ଆଉ ଇତାକେ ଟିକେ ସ୍ପେଶାଲ କରବାର୍ ଲାଗି ସେମାନେ ଗୁଟେ ମେହେନ୍ଦି ଉତ୍ସବଟେ ଆୟୋଜନ କରିଛନ୍। ଆମର୍ ମାନକର୍ ମେହେନ୍ଦିର ଗୁଟେ ସ୍ପେଶାଲ ଓକେଜନରେ ଆମେ ଲଗାସୁଁ। ଆଉ ସାବିତ୍ରୀ ବ୍ରତଟା ବହୁତ ସ୍ପେଶାଲ ଆଏ। ଇଟା ହିଁ ମୁଇଁ କହେବାକେ ଚାହୁଁଥିଲି ଯେ ଆମର୍ ଡେଲି ରୁଟିନରେ ଆମର୍ ଫୁରସତ୍ ନାଇଁ ହୁଏ କି ସବୁ କାମ୍ ଫାମ୍ ସାରି କରି ଛୁଆମାନକେ ଦେଖଭାଲ କରି କରି ମେହେନ୍ଦି ଲଗେଇ ପାରମୁ। ସେଟାକେ ଆମର୍ ସାଙ୍ଗ ବୁଝଲେ ଆଉ ଆମର୍ ଲାଗି ସ୍ପେଶାଲ ଗୁଟେ ବିଶିଷ୍ଟ ଆୟୋଜନ କରିଛନ୍ କି ଆମେ ଇ ବିଶିଷ୍ଟ ଜିନିଷ୍ ମେହେନ୍ଦି ଦୁହି ହାତେ ଲଗେଇ ପାରମୁ। ଆଉ ସେମାନେ ଇଟା ଆମର୍ ଲାଗି କରିଛନ୍, ହେଥିର୍ ଲାଗି ଆମର୍ ବହୁତ ବହୁତ ଅଭିନନ୍ଦନ। ଆଜି ସାବିତ୍ରୀ ବ୍ରତ ଉପଲକ୍ଷେ ଆମର ଯେତେ ବି ମହିଳାମାନେ ଅଛନ୍ତି, ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା ଏବଂ ଧନ୍ୟବାଦ। ଆଜି ଏତେ ସଂଖ୍ୟାରେ ଯୋଗ ଦେଇଥିଲେ, ଯେନ୍ତାକି ଲାଗଲା ଯେ ମାନେ ଗୁଟେ ବିହାଘରଟେ ହଉଛେ। ଯେନ୍ତାକି ଗୁଟେ ବାହାଘରରେ ମେହେନ୍ଦି ରସମ ହେସି, ତ ମେହେନ୍ଦି ରସମରେ ତାଙ୍କର ସମସ୍ତ ରିଲେଟିଭ୍, ରିଲେସନ୍ ବାଲେ ଆସିକରି ବାହାଘରରେ ଯୋଗ ଦେସନ୍। ଲାଗଲା ମତେ ଏନ୍ତା କି ଆଜି ବି 200-300 ମହିଳାମାନେ ଆସିକରି ଆମର ଝାରସୁଗୁଡ଼ା ବ୍ରାଞ୍ଚରେ ମେହେନ୍ଦି ଲଗେଇକରି ଯାଇସନ୍। ତ ମତେ ଛନେକର୍ ଲାଗି ଏନ୍ତା ଲାଗଲା ଯେ ଗୁଟେ ମୁଇଁ ମାନେ ମ୍ୟାରେଜ୍ ଘର ବାଗି ଗୁଟେ ଲାଗଲା। ଆପଣମାନେ ତ ଦେଖିଲେ ଝାରସୁଗୁଡ଼ା ଜିଲ୍ଲା ଆଉ ସୁନ୍ଦରଗଡ଼ ଜିଲ୍ଲାରେ ଯେନ୍ ପ୍ରକାର ଇଟା ପହଲା ଥର ଲାଗି ମେହେନ୍ଦି ଉତ୍ସବ ପାଳନ କରାହେଇଛେ, ସେଟା ବହୁତ ଭିନ୍ନ ଢଙ୍ଗେ କରାହେଇଛେ। ବହୁତଟେ ମହିଳା ଆସିକିରି ସାବିତ୍ରୀ ବ୍ରତ ଦିନେ ଇ ଜାଗାରେ ମେହେନ୍ଦି ଲଗେଇଛନ୍ ଆଉ ବଡ଼ା ଖୁସି ଅଛନ୍। ତ ଆଜି ଭିଡିଓ ନେ ଏତ୍କି ଥିଲା। ମୁଇଁ ଶିବାନୀ ଦେ, ଜୁହାର।